ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ଫାଇନାଲି ମୁଇଁ ବି ଭଲସେ ଅଛେଁ। ଆର୍ ଚାଲ ଯିମା ଆମେ ଭୋଜି ଖାଇ। ଆର୍ ଇନ ଦେଖି ପାରୁଥିବ, ଏଇଟା ପହଞ୍ଚି ଆନୁ ଆମେ ଷ୍ଟେଜ୍ ଉପରକେ। ଷ୍ଟେଜ୍ ଉପରେ ଦୁଇ ସାଇଡ୍ କେ ଲାଗିଛେ, ଗୁଟେ ସାଇଡ୍ ଆଡ଼େ କଲା ଛତା ଆର୍ ଗୁଟେ ସାଇଡ୍ ଆଡ଼େ ଧଲା ଛତା। ସେନକେ ଆମେ ଚଢ଼ି ଯାଏସୁଁ ଆର୍ ଏନୁ ପଇସା ପତର ଦେଇ ଦେସୁଁ ଆର୍ କ୍ୟାମେରାମ୍ୟାନ୍ କିଡ଼ିଚ୍ କାଡ଼ିଚ୍ ଫଟୋ ଘିଚୁଥିସି ସେନ ଆର୍ ଆମକୁ ଉତରସୁଁ, ଯେନ୍ତା ଫଟୋଟେ ହେଇଯିବା ହୋ ବସି। ଆମେ ଦାଁତ୍କେ ଖିଚଡ଼ି କରି ପଲେଇ ଆସୁଁ, ସିଧା ପଲେଇ ଆସୁଁ ଆମେ ଆଇସ୍କ୍ରିମ୍ ଠାନ୍କେ। ଆର୍ ଇନ ଆଇସ୍କ୍ରିମ୍ ଠାନ ବସିଥିସି ଗୁପଚୁପ୍, ଆର୍ ଇନ ଆମେ ଟିକେ ଦେଖସୁଁ ଯେ ଗୁଦୁ ଭିଡ଼ ହେଇଥିସି ଘିନି। ବେଲେ ଆମକୁ ଟିକେ ଲାଗିଯାଏସି ଲେଟ୍। କାଁ କରି ବେଲେ ଆମେ ରହେମା ଟିକେ ବସୁଁ, ଖରା ହଉଥିଲେ ବି ରହେମା ବସୁଁ, ଆମେ ଟିକେ ଲଲ୍ହାଟା ଘିନି ହୋ। ସେଥିର୍ ଲାଗି ଅଟକିମୁ ବେନୁ। ହେନ୍ତା ବୋଲୁଛ କେଁ? ଦେଖ, ଦିପହରଟା ତ ପଇସା ପତର ନି ନେ, ଆଜି ଆମର୍ ସାଙ୍ଗେ ଯାଇଥିଲେ ଆର୍ କେନ୍ତା ଘିଚୁଛନ୍ ଯେ ଆଇସ୍କ୍ରିମ୍। ତତେ ପଇସା ଦେଇକରି ଖାଇଲା ନ, ମାନେ ତ ବଡ଼ ଲଲ୍ହାଟା। ଆର୍ ଇ ତ ଦେଖି ପାରୁଥିବ, ଲୁକି ଲୁକି ଖାଉଛେ। ମୋର୍ ଫଟୋ ଗୁଟା ଘିଚା ଘିଚି ନି କରବ, ହେଲା ଲୁକି କରି ଖାଉଛେ। ଆର୍ ସିଧା ପଲେଇ ଆନୁ ଆମେ ସିଧା ଭୋଜି ଠାନ୍କେ। ଆର୍ ଭୋଜି ନ ବହୁତ ଭିଡ଼ ହେଇଥିଲେ କିନି, ବେଲେ ଖଲି ନି ଫେକବାର୍ ଆଘତୁନ ଆମେ ଇନ ଠିଆଡ଼ ହେଇଯାଇଥିନୁ। ଆର୍ ଇନ ଦେଖି ପାରୁଥିବ, ଖଲି ଫିକୁଛନ୍ ଇହାନି ଆର୍ ଆମେ ଇନ ଠିଆଡ଼ ହେଇଛୁଁ। ଆର୍ ହେ ତିନ୍ହି ପଟକେ ଦେଖ, ସେ ଖଲି ନି ଫିକବାର୍ ଆଘରୁ ବସି ଯାଉଛନ୍ ଏମାନେ। ଆର୍ ଆମେ ଦୁଗ୍ ଦୁଗ୍ ଇନ ଦିହିବାକୁ ବସି ସାରନୁ ଆର୍ ଦେଖୁଛୁଁ କେତେବେଲେ ଭାତ୍ ଦେବେ ଆମକୁ ବୋଲୁଥିନୁ। ଆର୍ ଇନ ବସିଛୁଁ, ଆର୍ ଇନ ଇ ଦିହି ତିନ୍ହି ପଟ ଯେନ୍ ହିସାବେ କଥା ଲାଗୁଥିଲେ, ଆଜ୍ ବିହା ଲାଗିଛେ, ମାଂସ ଘିଚମୁ ନ ବୋଲୁଛନ୍। ବୁଆ ଗୋ, ମୋର୍ ଭୋକ୍ ବଢ଼ି ଯାଉଥାଏ ଇଆଡ଼େ ଏମାନଙ୍କର୍ କଥା ଶୁନିକରି। କାଁ କରବ, ଖରା ଗୁଦୁଟେ ହେଉଥାଏ, ପଙ୍ଖା ଲଗେଇଥିଲେ ବି କାଁ କରବ, ସକାଲୁ ପାଏନ୍ ଟିକେ ବର୍ଷି ଦେଇଥିଲା କିନି, ବେଲେ ଗୁମୁକ୍ ହଉଥିଲା, ଆର୍ ଇନ ଘରୁଥିଲା। ଇନ ତ ମତେ ହାଇ ହେଇଯାଇଥିଲା ନ, ଝୁମରା ଲାଗିଯାଇଥିଲା ନ, ତାହିରେ ତୁନ୍ ଶାଗ୍ ମତେ ବାଣ୍ଟିଲେ। ଆର୍ ମୁଇଁ ଇନ ତେହେରୁ ଦେଖ କେନ୍ତା ଘିଚୁଛେଁ, ପଇସା ଦେଇଛେଁ ଆର୍ ଥୁଡ଼େ ଏନ୍ତା ଛାଡ଼ିଦେମି କେଁ ହୋ? 100 ଟଙ୍କାରେ ମୁଇଁ 500 ଟଙ୍କା ଖାଏମି। ଯେନ୍କେ ଗଲେ ବି ଆମେ ଦିହି ଭାଗ୍ ଯାଏସୁଁ, ଖଲିଦନା ଟାନୁ ଚାଟି ଦେସୁଁ ହୋ। ହେନ୍ତା ବିହାଘର୍ ଯାଏସୁଁ। କାଁ ବଏଲ କହ ତ, ସୁଦ୍ ପଇସା ଦେବ କାଁ? 100 ଜାଗାରେ ମୁଇଁ 500 ଖାଏସିଁ। ଆର୍ ଇଟା ପଲେଇ ଆସୁଁ ଦେଖ, ପଲେଇ ଆସୁଁ ଆର୍ ଆମର୍ ବାବୁ ଘୁଏ ଘୁଏ ବୋଲୁଥିସି, ତାକେ ଦେଖି ଏନ୍ତା ଗୁଏ କି ଇଟା। ଆର୍ ଇନ ସେ ଗୁଏ ଯେନ୍ତା ମୁଇଁ ପାସ୍କେ କ୍ୟାମେରା ନେମି ବୋଲସି, ଏନ୍ତା ପଲେଇ ଯାଏସି। ତାର୍ ପରେ ଆମେ ଫେର୍ ରୋଡ୍କେ ବାହାରସୁଁ ଆର୍ ଇଟା ଯାଉଥିସୁଁ। ଆର୍ ଯେ ଇନ ଦେଖ ବସିଛେ, କାଁ ବୋଲୁଛେ ଟିକେ ଆମକୁ କହୁଛେ, ଶୁନ। ମତେ ଭୋଜି ଖାଇବାର୍ ଲାଗି ନି ଡାକଲ ନା ରେ ଖଲି ଚାଟୁ ମାନେ, ଦିହି ଭାଗ୍ ପଉଡ଼ି ଦେଲ, ଘର୍ ଯୁଗେଇ ଦେଇଛ ମତେ, ଆର୍ ଯୁଗେଇ କରିଥିବ, ଦେଖମା ଆର ଥର।